ଆମର୍ ହିନ୍ଦୁ ଧର୍ମରେ ବହୁତେ ପ୍ରଥା ପରମ୍ପରା ଅଛେ, ବହୁତେ ପ୍ରଥା ପରମ୍ପରାକେ ଆମେ ମାନୁଛୁଁ, ତାହାକେ ଆମେ ଗୁଟେ ଧାର୍ମିକ ଆଉ ଗୁଟେ ପୌରାଣିକ ଆଧାରରେ ମାନୁଛୁଁ। କିନ୍ତୁ ତାର୍ ଗୁଟେ ସାଇଣ୍ଟିଫିକ ଆଧାର ବି ଅଛେ, ସେଟା ଲୋକ୍ ଜାନି ନା ପାରବାର୍। ଫର୍ ଏନ୍ ଏକ୍ଜାମ୍ପଲ୍, ଛୋଟେ ଜିନିଷ୍, ଭୁଦୋ ମାସ୍ ଯାଇଛେ, ଭାଦ୍ରବ ମାସ୍, ଭାଦ୍ରବ ମାସେ ଗୁଟେ ପିତୃପକ୍ଷ ହେସି, ଯେନ କି ଆମେ ଲୋକ୍ ଘରକେ ଡାକିକରି ଖାନା ଖିଲାସୁଁ, ଆର୍ ଇଟା ମାନସୁଁ କି ତାକର୍ ଦ୍ୱାରା ଆମର୍ ପୂର୍ବଜ ମାନେ ଖାନା ପାଏବେ। ସେ ଟାଇମରେ ଆମେ କୁଆକେ ବି ଖାନା ଖିଲାସୁଁ। କୁଆକେ ଖାନା ଖିଲାବାର ପଛେ ଧାର୍ମିକ ମାନ୍ୟତା ଆଉ ପୌରାଣିକ ମାନ୍ୟତା ଯେନ୍ଟା ଅଛେ, ସେଟା ଅଛେ କୁଆ ମୃତ୍ୟୁର ସାଙ୍ଗେ ଆମେ କୁଆକେ ଯୁଡ଼ିଛୁଁ, କୁଆକେ ଯମ ସାଙ୍ଗେ ଯୁଡ଼ା ହେଇଛେ। ତ ଭାବସୁଁ କି କୁଆକେ ଖାନା ଖିଲାଲେ ବି ଆମେ ପିତୃମାନେ ଖାନା ପାଏବେ। କିନ୍ତୁ ତାର ସାଇଣ୍ଟିଫିକ ଯେନ୍ ରିଜନଟା ଅଛେ, ସେଟା ବହୁତ ଅଲଗା ଏ। ଯେତେବେଲେ ଇ ସିଷ୍ଟମଟା, ଇ ପ୍ରଥାଟା ଷ୍ଟାର୍ଟ ହେଲା, କଷ୍ଟମଟା, ଯେନ୍ ଋଷି ମୁନି ମାନେ, ଯେନ୍ ଲୋକ୍ ମାନେ ଏଟା ଷ୍ଟାର୍ଟ କରିଥିଲେ, ସେମାନେ ଗୁଟେ ସାଇଣ୍ଟିଫିକ ୱେରେ ଏଟା ଷ୍ଟାର୍ଟ କରିଥିଲେ। ଆମେ ଏଟା ଧାର୍ମିକ ୱେରେ ନେସୁଁ। ଧାର୍ମିକ ୱେରେ ନେବାର ପଛେ କାରଣ ଅଛେ, ଧର୍ମ ଯେତେବେଲେ କେନ୍ସି ଜିନିଷ୍ ସାଙ୍ଗେ ଯୁଡ଼ି ହେଇଆସି, ସେ ଜିନିଷ୍କେ ତମେ ମାନସ ଟିକେ ଠିକ୍ ସେ। ଆଉ ଧର୍ମକେ ଡରିକରି ସବୁବେଲେ ରହେବା। ତ ଯେତେବେଲେ ଆମର୍ ଇ ପ୍ରଥା ପରମ୍ପରା ସାଙ୍ଗେ ଧର୍ମକେ ଯୁଡ଼ା ଗଲା, ଆମେ ସେଟାକେ ମାନଲା। କୁଆକେ ଖାନା ଖିଲାବାର ପଛେ କାରଣ କାଣା ଅଛେ? ଦେଖ, ଆମର୍ ପୃଥିବୀନୁ ଦୁଇଟା ଗଛ୍ ଯେନ୍ତା ଅଛନ୍, ଆମର୍ ଭାରତେ କଥା, ବାକି ସବୁ ଜାଗାରେ ସେ ଗଛ୍ ଅଛେ। ଯେନ୍ ଭାରତରେ ଆମେ କାଣା ଅଛେ, ସେଥି ବହୁତ ମାନ୍ୟତା ଦେସୁଁ। ଗୁଟେ ବରଗଛ୍ ହେଲା ଆଉ ଗୁଟେ ପିପଲ ଗଛ୍ ହେଲା। ବରଗଛ୍, ପିପଲ ଗଛ୍କେ ଆମେ ଦେବ୍ ବୃକ୍ଷ ମାନସୁଁ, ମାନସୁଁ କି ଗଛେ ଭଗବାନର ବାସ ଅଛି ବୋଲିକରି। ଆଉ ବରଗଛ୍ ଆର୍ ପିପଲ ଗଛ୍ର ବହୁତଟେ ଆୟୁର୍ବେଦିକ ଗୁଣ ବି ଅଛେ, ମେଡିସିନ ଉପରେ ତାକର ବହୁତ ବଢ଼ିଆ ଅବଦାନ ଅଛେ। ତ ଇ ଦୁଇ ଗଛ୍ ବଞ୍ଚିବାର ବହୁତ ଜରୁରୀ ଏ। କିନ୍ତୁ ବରଗଛ୍ ଆର୍ ପିପଲ ଗଛ୍ କେତେବେଲେ ବି ତାକର ମଞ୍ଜିନୁ ନାଇଁ ହୁଏ। ବର୍ ଫଲ୍ ପଡ଼ିକରି କି ପିପଲ ଫଲ୍ ପଡ଼ିକରି ଗଛ୍ ହେବାଟା କିହେ ନା ଦେଖି କି ନାଇଁ ହୁଏ, ସେଟା ପ୍ରୋସେସ ହିଁ ନୁହେଁ। ଯେନ୍ତା ଆମ୍ ଗଛ୍ନୁ, ଆମ୍ ଟାକନୁ ଆମ୍ ଗଛ୍ଟେ ହେଇଯିବା, ଜାମ୍ ଗଛ୍ନୁ, ଜାମ୍ ଟାକନୁ, ସରି, ଜାମ୍ ମଞ୍ଜିନୁ ଜାମ୍ ଗଛ୍ଟେ ହେଇଯିବା, କି ଅଲଗା କେନ୍ସି ମଞ୍ଜିନୁ ଗଛ୍ଟେ ହେଇଯିବା, କିନ୍ତୁ ବରଗଛ୍ ଏନ୍ତା ନାଇଁ ହୁଏ। ସେ ପ୍ରୋସେସ କାଣା? କୁଆଟେ ଯେତେବେଲେ ବରଫଲ୍ ଖାଏବା କି ପିପଲ ଫଲ୍ ଖାଏବା, ତାର୍ ପେଟ୍କେ ଯିବା, ତାର୍ ପେଟେ ସେଟା ପ୍ରୋସେସ ହେବା, ଆଉ ସେ ଯେନ୍ ଜାଗାରେ ଝାଡ଼ା ବସବା, ସେ ଜାଗାରେ ଖାଲି ବର୍ ଆର୍ ପିପଲ ଗଛ୍ ହେବା। ହେଥିଲାଗି ଆମେ ଦେଖମା ବରଗଛଟେ କେନ୍ କାନ୍ଥି ତରାନୁ ହଉଛେ, ସେ କାନ୍ଥି ତରାକେ ବରଫଲଟେ କେନ୍ତା ଗଲା କି ବରମଞ୍ଜିଟେ କେନ୍ତା ଗଲା କି ପିପଲ ଗଛଟେ ହଉଛେ, ଛତ୍ ଉପରେ ହେଇଯାଏସି? ବିକଜ ସେଟା ସେ କୁଆର ଝାଡ଼ାନୁ ହଉଛେ। କୁଆ ପେଟ୍ ଭିତରକେ ବରଫଲ ଗଲା, କୁଆ ଯେନ୍ ଯେନ୍ ଜାଗାନୁ ଝାଡ଼ା ବସଲା, ସେ ସେ ଜାଗାରେ ବରଗଛ ଆର୍ ପିପଲ ଗଛ ହେଲା। ତ ଇନୁ କୁଆର ବଞ୍ଚିବାର ବହୁତ ଜରୁରୀ ହେ। କୁଆ ଯଦି ନାଇଁ ରହେଲା ଦୁନିଆ ନେ, ବେଲେ ବର୍ ଆର୍ ପିପଲ ଗଛ ବି ନାଇଁ ରହେ। ତ କୁଆକେ ଆମେ ଭୁଦୋ ମାସେ ହିଁ କାଁ କରି ଖାନା ଖିଲାସୁଁ? କୁଆ ଯଦି ଏତେ ଇମ୍ପୋର୍ଟାଣ୍ଟ, ସବୁ ମାସେ ଖିଲାବାର କଥା। ଭୁଦୋ ମାସଟା କୁଆ ଲାଗି କ୍ରିଟିକାଲ ମାସ ହେ। କାଁ କରି କୁଆର ବ୍ରିଡିଂ ସିଜନ ସେ ଷ୍ଟାର୍ଟ ହେସି ମାର୍ଚ୍ଚ ମାସରୁ, ଏଣ୍ଡ ହେସି ଅଗଷ୍ଟ ମାସରେ। ଆର୍ ଅଗଷ୍ଟ ଏଣ୍ଡକେ ୟା ସେପ୍ଟେମ୍ବର ଷ୍ଟାର୍ଟକେ କୁଆ ଛୁଆ ଜନମ ଦେସି, ସରି, ଅଣ୍ଡା ଦେସି, ଛୁଆ ହେସି ଯେନ୍ଟା ଅଣ୍ଡା ଦେସି। ଆଉ ଅଣ୍ଡାକେ ହେବାର୍ ଲାଗି ସେ ଯେନ୍ ତିନ୍ ଚାରିଟା ଅଣ୍ଡା ଦେବା, 6-7 ଦିନ ଲାଗ୍ସି ତାହାକେ। ଆଉ ତାପରେ ନେକ୍ସଟ 18 ଦିନ ଲାଗ୍ସି ସେ ଅଣ୍ଡାକେ ହ୍ୟାଚିଂ ଲାଗି, ସେ ଅଣ୍ଡାନୁ ଛୁଆ ବାହାରବାର୍ ଲାଗି, ହେଲା। ଆଉ ଫେର୍ ନେକ୍ସଟ 3 ମାସ ଲାଗ୍ସି ସେ ଛୁଆମାନକୁ ବଡ଼ ହେଇକରି ନିଜର ଡେନାନୁ ଉଡ଼ବାର୍ ଲାଗି। ତ ଯେନ୍ ପହେଲା 6-7 ଦିନ କୁଆ ଅଣ୍ଡା ଦେବା ଆର୍ 18 ଦିନ ଯେନ୍ ସେତିକି ହ୍ୟାଚିଂ କରବା, ଆର୍ ଗୁଟେ ମାସ ତକ୍ ତାହାକେ ଯେନ୍ କେୟାରଟେକ୍ କରବା, ହେଲା, ସେଟା ସବୁ ଭୁଦୋ ମାସେ ହେସି। ହେଥିର୍ ଲାଗି କୁଆକେ ବଞ୍ଚାବାର୍ ଲାଗି ଭୁଦୋ ମାସେ ଆମେ ଚାହେଁସୁଁ କି କୁଆ ଖାନା ଖାଉ, ସେ ତାର୍ ବଂଶ ବୃଦ୍ଧି ଭଲସେ ହଉ। ତାର୍ ବଂଶ ବୃଦ୍ଧି ଯଦି ହେଲା, ବେଲେ ବରଗଛ ଆର୍ ପିପଲ ଗଛର ବି ବଂଶ ବୃଦ୍ଧି ହେବା। ଏଇଟା ହିଁ ଗୁଟେ କାରଣ ହେ, ସାଇଣ୍ଟିଫିକ କାରଣ ହେ କି କୁଆକେ ଆମେ କାଁ କରି ଖାନା ଖିଲାସୁଁ।